ନମସ୍କାର, ମୋର୍ ନାମ ଋଷିକେଶ। ଆଉ ମୁଇଁ ଆଜି ଆପଣକେ ଦେଖେଇମି ଯେ ଆମର୍ ନାନୀ କେତେ ସୁନ୍ଦର କରି ଚାଷ୍ କରିଛନ୍, କେତେ ବଢ଼ିଆ ଚାଷ୍ ଆପଣମାନେ ଦେଖିପାରୁଥିବେ। ଏଟା ମାନେ ଆପଣ ଦେଖିପାରୁଥିବେ କେତେ ସୁନ୍ଦର ଟମାଟୋ ଚାଷ୍ କରାହେଇଛେ, ଏନେ ବାଇଗଣ କରାହେଇଛେ, ହେନେ ମରିଚ ଚାଷ୍ କରାହେଇଛେ। ଆଉ ବହୁତ ସୁନ୍ଦର ଚାଷ୍ କରସନ୍ ସେ ଆମର୍ ଅଜା ଘରେ। ବହୁତ, ସେମାନେ ନିଜେ ଖାଇବାର୍ ଲାଗି କରସନ୍, ଏଟା ବିକବାର୍ ଲାଗି ନାଇଁ କରନ୍, ଯେ ଖୁଦ୍ ସେମାନେ ନିଜେ ମାନେ ପନିପରିବାରେ ନିଜେ ଖାଇବାର୍ ଲାଗି କେତେ ସୁନ୍ଦର ଚାଷ୍, ବିନା ସାର୍‌ରେ, ୱିଦାଉଟ୍ ସାର୍ ଥି କରୁଛନ୍ ଇମାନେ ଚାଷ୍। ଆଉ ଆପଣମାନେ ଦେଖିପାରୁଥିବେ କେତେ ସୁନ୍ଦର ପରିବେଶ। ଆଉ ମୁଇଁ କିଛି ସମୟ ପରେ ମୁଇଁ ଆଜ୍ଞାକେ ପଚରାମି, ଯିଏ କି ହେଡ୍ ଅଫ୍ ହୋମ୍, ଯାହାକି ଘରର ଯିଏ କି ମୁଖିଆ, ତାକେ ମୁଇଁ ପଚରାମି, ସେମାନେ କେନ୍ତା ଚାଷ୍ କଲେ ଆରୁ ବିକସନ୍ କି ନାଇଁ ବିକନ୍ କି, ମାନେ ଇ ଚାଷ୍ ବାବଦରେ ଆମେ ଟିକେ କଥାବାର୍ତ୍ତା ହେମା। ଚାଲନ୍ ଆଗକେ ଟିକେ ଯାଇକରି। ଇଟା ଏଣ୍ଟ୍ରି ଭିତରକେ ଚାଷ୍, ମାନେ ଚାଷ୍ କରୁଛନ୍, ସେନେ ଏଣ୍ଟ୍ରି କରବାଟା ଇଟା ହଉଛେ ଏଣ୍ଟ୍ରି। ଦେଖୁନ୍, ଆପଣମାନେ ଦେଖିପାରୁଥିବେ କେତେ ସୁନ୍ଦର ହେଇଛେ ଟମାଟୋ, କେତେ ବଢ଼ିଆ ଫୁଲିଛେ, କେତେ ନା କେତେ ସୁନ୍ଦର। ଆପଣମାନେ ଦେଖିପାରୁଥିବେ, ଦେଖ କେତେ ସୁନ୍ଦର ଟମାଟୋ, କଚା କଚା ହେଇଛେ, ପୁରା ଗ୍ରୀନ୍। ଆଉ ଏ ଦେଖ, ଏଟା ମୂଲା କରିଛନ୍, ମାଖନ୍ ସବୁ କରାହେଇଛେ। ଏଟା କଇଁସି କଇଁସି ବି ହେଇଛେ ମାଖନ୍, ଦେଖ ତମେ ଦେଖିପାରୁଥିବେ ଆପଣମାନେ। ଦେଖ କେତେ ବଢ଼ିଆ କେଜି ତାକଡ଼ି ବି ରଖା ହେଇଛେ ଏଥି। ସେମାନେ ତ ନାଇଁ ବିକନ୍, କିନ୍ତୁ ସେମାନେ ତୁଲି ତୁଲି କରି ନେସନ୍ ଘରକେ କେତେ ହେଲା ବୋଲି କରି ନିଜେ। ଦେଖନ୍, ଚାଷର ମୁଖିଆ ଯିଏ ଚାଷ କରସନ୍, ତାଙ୍କମାନକେ ଆପଣ ଦେଖିପାରୁଥିବେ। ଆଉ ତ ମରିଚ ଆମକେ ବି ଦିନେ ଛନେ ଦେସନ୍ ଆମ ଅଜା ଖାଇବାର୍ ଲାଗି, ବହୁତ ବଢ଼ିଆ ଲାଗ୍ସି। ଆରୁ ବିନା ସାର୍‌ରେ ସେମାନେ ଚାଷ କରୁଛନ୍। ଆମେ ଟିକେ ତାଙ୍କମାନକେ ଭେଟ୍ମା ଆରୁ ପଚରାମା। ଆଜ୍ଞା ନମସ୍କାର। ନମସ୍କାର। ଆଜ୍ଞା, ଯେନ୍ ଆପଣ ଚାଷ କଲ, ଯେ ଆପଣ ମାନେ କେନ୍ତା ଟାଇପ୍‌ରେ ପାଏନ୍ ଆନିକରି କରୁଛନ୍, ଆପଣ ଟିକେ କହୁନ୍। ଆଜ୍ଞା, ଇଟା ଆଗରୁ ଗୋଟେ ପଡ଼ିଆ ହେଇକରି ଥିଲା। ଆଜ୍ଞା। ତ ନଳଚୁଆର ପାଣି ପାଖରେ ଅଛି ନଳଚୁଆ। ଆଜ୍ଞା। ସେ ପାଣି ଆଜ୍ଞା ବେକାର ବେକାର ଗଡ଼ି ଯାଉଥିଲା ଯେ ଖରା ଦିନ ବୋଲେ ସେ ପୋଡ଼ ଯାକ ଶୁଇ ଶୁଇ କରି ପୁରା ଖାଲ କରିଦେଇଥିଲେ। ଆଜ୍ଞା। ତାପରେ ମଶା ମାଛି ଆଜ୍ଞା ଏନ୍ତା ହିସାବରେ ହେଇଗଲା ଯେ ବସି ଉଠି ନାଇଁ ପାରଲି। ଆଜ୍ଞା। ତାପରେ ଲାଷ୍ଟ ବେଳକେ ମୁଇଁ ଭାବିନେଲି ଯେ ଏନେ ଗୋଟେ ଜାଲି ବାଡ଼ା ଗୋଟେ କରିଦେଇ କରି ଯାହା କିଛି ବି ସେ ପାଣିଟା ଆମେ ଅପବ୍ୟବହାର ନାଇଁ କରି କରି ଉଚିତ ବ୍ୟବହାର କରବା ବୋଲି କରି ଆଜ୍ଞା, ଏଇ ପ୍ଲାନ୍ ଗୋଟେ କଲି ଆଜ୍ଞା। ବହୁତ ବହୁତ ସୁନ୍ଦର। ବିନା ପାଣିକେ କ୍ଷତି ନାଇଁ କରି ନିଜେ ଯଦି ଚାଷରେ ଉପଯୋଗ କଲେ ସେ ପାଣିକେ, ବହୁତ ଖୁସି କଥା ହେ। ଆଉ ଆଜ୍ଞା, ଆପଣ ଇଟା ସାର୍ ନେ କରୁଛନ୍ କି ବିନା ସାର୍ ନେ କରୁଛନ୍? ଇ ଚାଷଟା ଏତେ ସୁନ୍ଦର ହେଇଛେ ଯେ। କାଇଁ ସାର୍ ଫାର୍ ଆଜ୍ଞା, ଇ ମାଟି ତ ଉର୍ବର ମାଟି ଏକା ଆଗରୁ ବି ଥିଲା ଯେ, ସେଥିଲାଗି ବୋଲି କରି ଯେନ୍ଟା ଲଗେଇଲେ ପୁଣି ହେଉଛି। ଯେ ଏତେ ସୁନ୍ଦର ଦେଖବାକେ ମିଲୁଛି, କିଛି ଚାଷର କିଛି ଆପଣଙ୍କର ରହସ୍ୟ କହନ୍ ଯେ ଲୋକମାନେ ବି ଯେତେ ଭିଉର ଅଛନ୍, ଆମର ଭାଇମାନେ ଅଛନ୍, ସେମାନେ ଦେଖିକରି ଆପଣକେ ଶିଖି ପାରବେ। ନା, ଏଇଟା ତ ଆଜ୍ଞା ସେ ବର୍ଷା ଦିନ। ଆଜ୍ଞା। ବର୍ଷା ଦିନ ବେଲେ ଅକ୍ଟୋବର ମାସରେ। ଆଜ୍ଞା। ଆଗ ଦୁଇ ତିନି ନଙ୍ଗଳ କରି କରି, ଆଜ୍ଞା, ହଳରେ ଚଷି ଦେଲି। ଆଜ୍ଞା। ଚଷି ସାରିଲା ଉତାରୁ, ଆଜ୍ଞା, ତାପରେ ମାଟିକୁ ପୁରା ଗୁଣ୍ଡ କରିଦେଲି। ଆଜ୍ଞା। ଗୁଣ୍ଡ କରି କରି ଆଜ୍ଞା, ଏଇ ପଟି ଯାକ, ଆଜ୍ଞା, ଯେନ୍ଟା କି ପ୍ଲଟ୍ ପ୍ଲଟ୍ କରାହେଇଛି, ଆଜ୍ଞା, ସେ ଜାଗା ପ୍ରସ୍ତୁତ କଲୁ। ଆଜ୍ଞା। ତାପରେ ଆଜ୍ଞା, କେନ୍ ଜାଗାରେ କାଏଁଟା କରବା, କେନ୍ ଜାଗାରେ କେନ୍ତା କରବା ବୋଲି କରି ତ କେନ୍ ଜାଗାରେ ଟମାଟୋ ଆଜ୍ଞା ଦୁଇଟା ଲଗେଇଲୁ ଦୁଇଟା ପଟିରେ, କେନ୍ ଜାଗାରେ ମରିଚ ଦୁଇଟା ପଟିରେ ଲଗେଇଲୁ ଆଜ୍ଞା। ଆଜ୍ଞା। ବାଇଗଣ ଗୋଟେ ପଟିରେ ଲଗେଇଲୁ ଆଜ୍ଞା। ଆଜ୍ଞା। କୋବି ମୂଳା ବି କରିଥିଲି ଆଜ୍ଞା ତାର ସିଜନରେ। ହଁ, ସବୁ ସରିଗଲା ନା ବୋଲ? ହଁ, ଜାନୁଆରୀ ମାସରେ ସବୁ ସରିଗଲା କୋବି ମୂଳା, ବୁଝିଲ କି ନାଇଁ? ଇଟା ଆପଣ ବିକା ବିକି କରସନ୍ କି ନିଜେ ଖାଇବା ଲାଗି ବି? ନାଇଁ ଆଜ୍ଞା, ବିକା ବିକି ବୋଲେ ତ ବେଶୀ ତ ହେନ୍ତା କିଛି କରବାର ନାଇଁ। ଆଜ୍ଞା। ହୁଏତ ଖାଇ ପିଇ କରି ଯଦି ବଳକା ହେଲେ, କିଏ ଯଦି ଗାଁ ଲୋକ ଆସିଲେ କେଜି 2 କେଜି ଆଜ୍ଞା ଦେଇ ଦେସୁ, ବୁଝିଲ କି? ହଁ, ହଁ, ହଁ। ଯେ ଆପଣ ଇଟା ହେନ୍ତା ହେଲେ ଦେଶୀ ପଦ୍ଧତିରେ କରୁଛନ୍, କିଛି ବୈଜ୍ଞାନିକ ପଦ୍ଧତିରେ ନାଇଁ କରବା ହେନ୍ତା ହେଲେ? ନାଇଁ ଆଜ୍ଞା, ଦେଶୀ ପଦ୍ଧତିରେ ବୋଇଲେ ଆର୍ କାଏଁ ଆଜ୍ଞା, ମୁଞ୍ଜି ତ ଘିନି କରି ଆଣୁଛୁ, ତାପରେ ପଲା ପକଉଛୁ ଆଜ୍ଞା, ସେ ହିସାବରେ କରୁଛୁ। ବହୁତ ବହୁତ ଖୁସିର କଥା। ପଇସା ପତ୍ର ହେଲେ କେନେ ଅଛି ଯେ ଆଜ୍ଞା, ଯେ ବୈଜ୍ଞାନିକ ପଦ୍ଧତିରେ କରୁଁ ଆଜ୍ଞା, ଏଇଟା ବି ତ ଅସୁବିଧା। ତାକେ ତ ସାର୍ କିଣବାକୁ ପଡ଼ବା, କେତେ ସରଞ୍ଜାମ କିଣବାକୁ ପଡ଼ବା। ଆଜ୍ଞା। ବାକି ଯାହା ବି ହଉ, ଏତେ ଛୋଟ ଛୋଟ ଜାଗାନେ ଆପଣ ଏତ୍କି କିଛି କରି ଦଉଛନ୍। ଦେଖନ୍, ଆପଣମାନେ ଦେଖି ପାରୁଥିବେ ଆଜ୍ଞା, ଘରେ କେତେ ବଢ଼ିଆ କରି, ମୋର୍ ନିଜର ଅଜା ଏଇଟା, ନିଜର ଅଜାର ଘର। ତ ସେମାନେ ଦେଖ କେତେ ସୁନ୍ଦର କରି କରୁଛନ୍, ବହୁତ ଖୁସି ଲାଗୁଛି ଲୋକକେ ଯେ ଇ ନଲଚୁଆକେ ଉପଯୋଗ କରି କରି ଯେନ୍ ପାଏନ୍ ବେକାର ହେଇକରି ଯାଉଥିଲା ବାହାରକେ, ସେ ପାଣିକେ ସେମାନେ ଇଏ କରି କରି ସେମାନେ ଚାଷ୍ କରିଛନ୍, ଆଉ ସେ ଚାଷ୍ଟା ପୁରା ସଫଲ୍ ହେଇଛେ। ସେଥିର୍ଲାଗି ଲୋକକେ ବହୁତ ଖୁସି ବି ଲାଗୁଛେ। ତ ଆପଣମାନେ ବି ଏନ୍ତା କରନ୍, ଯେକୌଣସି ମାନେ ଚାଷ୍ ଯଦି, ପାନି ଯଦି କ୍ଷତି ହଉଥିବା ସେ ଜାଗାରେ ଆପଣ ଯଦି ନିଜର ଜାଗା ଅଛେ ବୋଲେ ଆରାମସେ ଚାଷ୍ କରିପାରବେ। ଆଜ୍ଞା, ଆପଣମାନକେ ଭେଟି କରି ବହୁତ ବହୁତ ଧନ୍ୟବାଦ ଆଜ୍ଞା, ନମସ୍କାର। ନମସ୍କାର। ତ ତଥାପି ହଁ ଆଜ୍ଞା। ଆମ ଗାଁ ତ ହଉଛି ପେଙ୍ଗସୁର। ଆଜ୍ଞା। ମୋର୍ ନାଁ ହଉଛି ବିରଞ୍ଚି ନାରାୟଣ ମାଝୀ। ଆଜ୍ଞା। ଆଉ ମୋର ବର୍ତ୍ତମାନ ଏଜ୍ ମଧ୍ୟ 70 ବର୍ଷ ଖଣ୍ଡେ ହେଇଗଲାଣି। ଆଜ୍ଞା। ତାପରେ ଭାବି ନେଲି ଯେ ଅନ୍ୟ କାମ ତ କିଛି ନାଇଁ କରିପାରେ। ଏଇ ଛୋଟିଆ ମୋଟିଆ ଗୋଟେ ଶାଗ ପନିପରିବା ବଗିଚା ଗୋଟେ କଲେ ଭଲ ହେତା କେଁ ବୋଲିକରି ଆଜ୍ଞା, ସେଇ ହିସାବରେ ଏଇଟା ଆରମ୍ଭ କଲି ଆଜ୍ଞା। ଆଜ୍ଞା। ଏଇଟା ଆମେ ଆପଣମାନଙ୍କୁ ଦେଖଉଥିଲୁ, ଏଇଟା ପେଙ୍ଗସୁର ମାନେ ଗ୍ରାମର ଯେନ୍ ଦୃଶ୍ୟ ଆପଣମାନକେ ଦେଖଉଥିଲୁ ଆମେ, ଆରୁ ଚାଷବାସ କାର୍ଯ୍ୟକ୍ରମ ଏଇଟା ଆପଣମାନକେ ଦେଖଉଥିଲୁ। ଆଉ ଆପଣମାନେ ବି ଯଦି ଏନ୍ତା ଚାଷ୍କେ ଉପଯୋଗ କରି କରି କରିପାରବେ, ତାହେଲେ ବେଶୀ ଭଲ୍ ହେବା। ଆଜ୍ଞା ସଙ୍ଗେ ତ କଥା ହେଲୁ, ଆଉ ଆପଣମାନେ ବି ହେନ୍ତା କରନ୍, ବହୁତ ଖାଇବା ଲାଗି ବି ମିଲବା ଏନ୍ତା ଶାଗ ସବଜି। ଧନ୍ୟବାଦ ଆଜ୍ଞା, ରହିଲି।